କେନ୍ ଅଛେ ରେ ବାବୁ? ନା ରେ ବାବୁ। ବେଟି ବୁଢ଼ୀ ଗୁଟେ ହମ ଛେକୁଛେ। ହାତେ କାଏଁ ଛେକିଛୁ ନ? झुकेगा नहीं। ହାତା ରେତୁଛୁ ନ ଦାଢ଼ି କେ ଯେ ଉକାନ ଉକାନ ଆସିବା। ତେହି ଲାଗି ରେତୁଛୁ ଏନ୍ତା ନା। ଇଟା ମୋର୍ ଷ୍ଟାଇଲ, ଇଟା ମୋର୍ ବ୍ରାଣ୍ଡ। ପୁଷ୍ପା ବିଲକୁଲ ନି ଝୁକା। ଝୁକା ବସୁଛୁ, ଆର୍ ସବୁଦିନ ଝୁକୁଛୁ। ତୋର୍ କଥା କେ ଜନା ନାଇଁ। ସବୁଦିନ ଝୁକୁଛୁ ଆର୍ ସବୁଦିନ କହୁଛୁ ହେ କବା। ଆଜକାଲି ବୁଢ଼ା ବୁଢ଼ୀ ମାନେ ନିହେଲା କଥା ମାନେ କହୁଛନ୍। ମତେ ମଜା ଲାଗିଯାଏ। ଆଜକାଲି ଯୁଗ ହେଲାନ ପରେ ଗୋ। बिल्कुल नहीं झुके पुष्पा, लेकिन झुकेगा नहीं। ତୁଇ ଘରେ ଘରେ ଥା ହୋ। ଲୋକମ୍ କରୁଛି ଯେ। ମୁଇଁ ଯାଉଛେଁ ଖେତ୍କେ, ହେଟା କରି। ଏ ଚୁଷ୍ପା, ଦେଖି ଯା, ତୋର୍ ପଲା ସବୁ ଛେଲ୍ ଖାଇଲେନି। କେନ ଛେଲ୍ ଖାଇଲେନ? ହେଁ? ପୁରା ରପା ରପା କାଟିଦେମି, ରପା ରପା। ପୁଷ୍ପା ବିଲକୁଲ ନି ଝୁକେ। ନି ଝୁକେ, ନି ଝୁକେ ବୋଲୁଛୁ, ତୁଇ ସବୁଦିନ ଝୁକୁଥିସୁ। ବେଟା ବେଲେ ସତ୍ କହୁଛି। ଇଟା ମୋର୍ ବ୍ରାଣ୍ଡ ଏ, ଇଟା ମୋର୍ ଷ୍ଟାଇଲ ଏ। ଇଟା ତୋର୍ କାଁ ଭୁକୁଟି କରିଛୁ? ଦେଖି ଯା ସିଆଡ଼େ, ତୋର୍ ବେର୍ ମିର୍ଚାକେ ସବୁ ଛେଲ୍ ଖାଇଲେନ। ଛେଲ୍ ଖାଇଲେ କାଁ ହେଲା? ପୁଷ୍ପା, ମୁଇଁ ବିଲକୁଲ ନି ଝୁକେ। ପୁଷ୍ପା, ପୁଷ୍ପା ହଉଛୁ। ଶଲା, କେତେ ବେଲେ ତୁଇ ଝୁକି ପଡ଼ବୁ ସୋର୍ ନାଇଁ ପାଏ। ଶଲା, କେନ୍କେ ସପ୍ଲାଇ କରୁଛୁ, କେନ୍କେ କାଣା କରୁଛୁ, ମୁଇଁ ସବୁ ଜାନୁଛେଁ। ତୁଇ ଟ୍ରକ୍ ନି ଯାହା ହେଲା ସପ୍ଲାଇ କରୁଛୁ, ତୋର୍ ସପ୍ଲାଇ କରୁଛେ, ସବୁ ମାଲ୍ ଛାଡୁଛୁ। ସବୁ ସୋର୍ ପାଇଛେଁ। ଏ ବାବୁ କି ନନୀ ମନକୁ ସବୁ କହେମି, ତୋତେ ବେଟି ନେବି, କେତେବେଳେ ସୋର୍ ନାଇଁ ପାଉ। ସେ ଜଙ୍ଗଲର୍ କାବରି ତିତ୍ରି ଫରେଷ୍ଟର ବି ନୁରୁଛେ, ତୋତେ କେତେବେଲେ କାଠ ଆନି ଗଲା ବେଲକେ ନେବା ଯେ, ତେ ସୋର୍ ନାଇଁ ପାଉ। ପୁଷ୍ପାକେ ଦେଖିକରି ଲୋଚୋ ଖୋଚୋ ଭାବିଦେଲୁ କାଏଁ? ପୁଷ୍ପା ଲୋଚୋ ଖୋଚୋ ନାଇଁ ସେ, ଲୁହା ଏ ଲୁହା। ବିଲକୁଲ ନି ଝୁକେଁ। ଯେ କାଠି ଆନି ଯାଉଛୁ, ସେ କାଠି ଦିନେ ହେଲେ ତୋତେ ହୁଡ଼ାର୍ ମୁହାଁ, ତୋର୍ ମୁହଁକେ ବଲା ଡାକ୍, ଆର୍ ତାପରେ ତୁଇ କାଠି କୁଟା କରବୁ କି ମୁହଁ ମୁହାଁ ଧୁଇସୁ ଯେ ଜନା ନି ପାରବା। ଦେଖ ଟିକେ ଆର୍ କାଠି କୁଟା କରବୁ ଯା। କାଠି ନି କଲି ଯେ କାଁ ହେଲା? ବୁରସ୍ ତ କରୁଛେଁ, କଲଗେଟ୍ ତ କରୁଛେଁ। ଯେନ୍ ମାଲ୍ ମାନେ ଯାଉଛେ, ସେଟା ମୋର୍ ଇନକମ୍ ହଉଛେ। ପୁଷ୍ପା, ପୁଷ୍ପା ବାଘ झुकेगा नहीं। ଏ ପୁଷ୍ପା, ତୋର ମୁହଁ ଦେଖି ଯା, ହୁଣାର ମୁହଁ ହେନ୍ତା ଦିଶୁଛେ। ହୁଣାର କି ଆର୍ ତତେ କମ୍ପିଟିସନ କଲେ ହୁଣାର ପାଚେ ଭଲ୍ ଦିଶବା। ଶଳା ହୁଣାର ମୁହଁ ହେନ୍ତା ଦିଶୁଛେ। ଦେଖ, ଜଙ୍ଗଲେ ବୁଲି ବୁଲି ପାଗଲ ହେଇଗଲାନ ଯେ। पुष्पा, पुष्पा, बिल्कुल झुकेगा नहीं साला। ସେ କଥାକେ ଫେର୍ କହେଲା, ଫେରି କହେଲା ସେ କଥାକେ। ଇ ଧାଡ଼ି ଥିନ୍ କାଣା ଅଛେ, ଆର୍ ଇଥିନ୍ କାଣା ଅଛେ, ଅନୁ ଟେମ୍ ଟେକିଛୁ ଯେ। ବାଡ଼ି ବୁଡ଼ା ଗୁଟେ ଲଗେଇ କରି ଆର୍ ଟିକେ ଟେକି ଦେ ବୋଲେ, ଟେକି ଦେ ଆର୍ ଟିକେ, ଟେକି ଦେ ଆର୍ ଟିକେ, ଟେକି ଦେ। ତୁଇ ପୁଷ୍ପାକେ ନି ଜାନବାର୍ ତାଲି, କେତେବେଲେ ତମର ଘରର ଗୁର୍ ବି ଦୁହି ନେବି, ଜାନିଛୁ? ଆର୍ ସପ୍ଲାଇ କରିଦେବି ସବୁଆଡ଼େ। ପୁଷ୍ପା, ପୁଷ୍ପା ବାସ୍, ଲେକିନ୍ ଝୁକେଗା। ଗୁଟେ ଗୁଟେ ଜାଗା ନା ଝୁକି ପଡ଼୍ସି, ଆର୍ ଗୁଟେ ଗୁଟେ ଜାଗା ନା ନି ଝୁକା ପଡ଼େ ଭିଲ। ଯେନ୍ ଜାଗା ନା ଝୁକି ଦେସି, ସେ ଜାଗା ନା ଏନ୍ତା କରିଦେସି। ଆର୍ ଯେନ ଝୁକି ନି ପଡ଼େ, ସେନ ଏନ୍ତା କରିଦେସି। ମୋ ନାଁ ପୁଷ୍ପା, ମୁଇଁ ଝୁକେଗା ନାହିଁ। ଏ ପୁଷ୍ପା, ଇ ତୋର ବ୍ରାଣ୍ଡ କଥା ନାଇଁ କହ, ତୁଇ କେତେ ପାଠ୍ ପଢ଼ିଛୁ, ଇ କଥା କହ। ତୋର ଟାଇଟେଲଟା କାଣା, ଇ କଥା କହ। ଆର୍ ତୋର ବାପାର ସାଙ୍ଗେ ଯେନ୍ ଆସି, ଏ ଜିନିଷଟା ତୁଇ କହ। ତାପରେ ଯେ ବ୍ରାଣ୍ଡ କଥା କହ, ବ୍ରାଣ୍ଡ। ତୋର ଜାତି କାଣା, ତୋର ବୁଆର ନାଁ କାଣା, ଇ କଥାବାର୍ତ୍ତା କହ। ପୁଷ୍ପା, ଇ ତୋର ବୁଆ ଅଛେ କି ନାଇଁ ନ ରେ? କି ଛେରଛେରା ପୁଅ କି ଅନାଥ ବୁଆ ହେ, ସେ କଥା କହ। କାଣା ଠପ୍ପା ଲଗାଉଛୁ ମତେ? ଠପ୍ପା ଲଗାଉଛୁ? ମୋର୍ ବୁଆ କିଏ, ମୋର୍ ହେଟା କିଏ, ମୋର୍ ବୁଆ କିଏ, ମୋର୍ ହେଟା କିଏ? ଦେଖେଇଦେମି ଭାଇ ତୋତେ। କାଣା ଜାନି? खून, खून, खून ही मेरा ब्रांड, ब्रांड, ब्रांड। ଏ ପୁଷ୍ପା, ଇ ବ୍ରାଣ୍ଡ ଫ୍ରାଣ୍ଡ କଥା ନାଇଁ କହ। ତୁଇ କେତେ ପାଠ୍ ପଢ଼ିଛେ, ଇ କଥା କହ। ଆର୍ ଯେନ୍ ତୋର ବୁଆର ସାଙ୍ଗେ ଆସିଟା, ହେ ବ୍ରାଣ୍ଡ କଥା କହ, ହେ ବ୍ରାଣ୍ଡ। पुष्पा बाघ, बिल्कुल झुकेगा नहीं साला। କାଠି କୁଠା କରସି ବୋଲେ କଣ କମି ଯିବ? କାଠି ନି କଲି ଯେ କାଁ ହେଲା? ବୁରସ୍ ତ କରୁଛେଁ, କଲଗେଟ୍ ତ କରୁଛେଁ।